ହ୍ୟାଲୋ, ହାଏ ସାଙ୍ଗମାନେ, ଜୁହାର। ସମସ୍ତଙ୍କେ ବହୁତ ସାରା ପ୍ୟାର। ତ ଆଶା କରୁଛେଁ ସମସ୍ତେ ଫିଟ୍ ଆଣ୍ଡ ଫାଇନ୍ ଥିବ। ତ welcome to our my new vlog. ତ ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ସି, ପସନ୍ଦ ଆଏସି, ତ ମୋର୍ ଭିଡ଼ିଓକେ ଫାର୍ଷ୍ଟ ନୁ ଲାଷ୍ଟ ତକ୍ ଦେଖବ, ଆଉ ମୋର୍ ଚ୍ୟାନେଲ୍କେ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ସେୟାର କରିଦେବ, ଆଉ କମେଣ୍ଟ କରବ ମୋର୍ ଭିଡ଼ିଓ କେନ୍ତା ଲାଗ୍ସି ଯେ, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ତ ଚାଲ, ଇନୁ ଆମେ କର୍ମା ମୋର୍ ଭିଡ଼ିଓ ଷ୍ଟାର୍ଟ। ମୋର୍ ମା ଆଉ ମୁଇଁ ତୁଲୁଛୁଁ ମୁନଗା ଫୁଲ୍। ହନୁମାନକର୍ନୁ ବଚେଇକରି ରଖିଥିଲେ ମୁନଗା ଫୁଲ୍କେ ସବୁଦିନ ଜୁଗି ଜୁଗିକିରି। ତ ଆଏଜ୍ ତାକେ ଆମେ ତୁଲୁଛୁଁ ଆଉ ଲେଟ୍ ଥି ତୁଲୁଛୁଁ, ବହୁତ ଉପରେ ଅଛେ, ତୁଲି ଭି ନି ହେବାର୍। ବହୁତ କଷ୍ଟେ ତୁଲୁଛୁଁ ମୁଇଁ ଆଉ ମୋର୍ ମା। ଭଙ୍ଗେଇ ଭୁଙ୍ଗା ଟିକେ ଦେଖ, ପୁରା ଭଙ୍ଗେଇ ଦେଇଛୁଁ ତୁଲନୁ ଯେ। ମୁନଗା ଫୁଲ୍ ତୁଲିକିରି ଆନ୍ଲି ଆମର୍ ଗଛ୍ ନୁ, ଯେନେ ମୁନଗା ଫୁଲ୍ ହେଇଥିଲା, ଦେଖେଇଥିଲି ମୁନଗା ଗଛ୍, ଆଉ ମାକଡ଼୍ ସବୁ ଖାଇ ଦେଇଥିଲା ନ, ଖାଇବାର୍ ଲାଗି ବସିଥିଲା, କିନ୍ତୁ ଜୁଗି ଜୁଗିକିରି ସେଟା ରଖିଥିଲୁ। ଆଉ ଏଇଟା ଏଖେନ୍ ତୁଲିକିରି ଆନିଛେ, ତ ଏଇଟାକେ ଏଖେନ୍ ଚତୁରେଇ ଦେସି। ଆଉ ବହୁତ କଷ୍ଟେ ମୁନଗା ଫୁଲ୍କେ ତୁଲି ଆନିଛେ, ଲାଇଟ୍ ଥି ଘିଚି ଘୁଚା କରି ମୋର୍ ମା ସଙ୍ଗେ ତୁଲିକିରି ଆନ୍ଲୁ। ତ ମୁଇଁ ଦେଖଉଛେ କେତେ ତୁଲି ଆନିଛେ ଯେ। ତ ଏତ୍କି ନ ମୁଇଁ ମୁନଗା ଫୁଲ୍ ତୁଲି ଆନିଛେ, ଆଉ ଯୁଡ଼େ ତୁଲି ଆନିଥିଲେ ହେଇତା, କିନ୍ତୁ ଲାଇଟ୍ଟା ଛୋଟ୍ ହେଇଗଲା, ହେଥିଲାଗି ତୁଲି ନି ଆନି। ତ ଏଇଟାକେ ଏଖେନ୍ ଚତୁରେଇ ଦଉଁ, ଭଲସେ ସଫା କରିଦଉଁ ଏଇଟାକେ, ଆଉ ସଫା କରି ସାରୁଛେଁ ଆଉ ଫେର୍ ଦେଖାବି। ତ ମୁନଗା ଫୁଲ୍କେ ଏଖେନ୍ ମୁଇଁ ବାଛି ଦଉଛେଁ ଗୁଟେ ଗୁଟେ କରିକିରି, ଆଉ ଇତାର୍ ଢେଁଟା ଗାରାକେ ପକେଇ ଦେବାର୍ ଅଛେ, ଆଉ ଗୁଟେ ଗୁଟେ କରି ଏଇଟାକେ ବାଛି ଦେବାର୍ ଅଛେ। ଆଉ ବାଛି ସାରଲା ପରେ ମୁଇଁ ଏଇଟାକେ ଧୁଇଦେବି। ମୁନଗା ଫୁଲ୍କେ ମୁଇଁ ବାଛି ସାରିଦେଲି, ଆଉ ଏଖେନ୍ ମୁଇଁ ଇଟା ଗୁଟେ ଜାଗାରେ ରଖିଦେଇଛେଁ। ତ ଏଖେନ୍ ମୁଇଁ ପାଏନ୍ ଢାଲୁଛେଁ ଧୁଇବାର୍ ଲାଗି। ଏଖେନ୍ ପାଏନ୍ ଢାଲି ସାରଲା ପରେ ଧୁଇକିରି ମୁଇଁ ଇଟା ଗୁଟେ ଜାଗାରେ ରଖିଦେବି ମୁନଗା ଫୁଲ୍କେ। ଆଉ ତାର୍ ପରେ ଚୁଲାରେ କଢ଼େଇ ବସେଇକିରି ମୁନଗା ଫୁଲ୍ ବନାବି। କାହାକେ କାହାକେ ମୁନଗା ଫୁଲ୍ ଖାଏବାର୍ ଲାଗି ଭଲ୍ ଲାଗ୍ସି, କମେଣ୍ଟ କରବ। ଆଉ ତମେମାନେ କେନ୍ତା ବନାସ ମୁନଗା ଫୁଲ୍ ଯେ ବି କମେଣ୍ଟ କରବ। ତ ଚୁଲ୍ହାରେ ମୁଇଁ ଏଖେନ୍ ବସେଇଦେଲି କଢ଼େଇକେ। କଢ଼େଇ ଗରମ୍ ହେଲେ ଆମେ ଏନେ ଡାଲିଦେମା ତେଲ୍। ତ ମୁଇଁ ଏଖେନ୍ ଡାଲି ଦଉଛେଁ ତେଲ୍। ମୁଇଁ ରିଫାଇନ୍ ତେଲ୍ ଡାଲିଛେଁ, ମୋର୍ ପାଖେ ରିଫାଇନ୍ ତେଲ୍ ଥିଲା ତ ମୁଇଁ ରିଫାଇନ୍ ତେଲ୍ ଡାଲିଛେଁ। ତମର୍ ପାଖେ ଯେନ୍ ତେଲ୍ ଥିବା ସେ ତେଲ୍ ଡାଲବ। ତାର୍ପରେ ଏଖେନ୍ ମୁଇଁ ତେଲ୍ ଗରମ୍ ହେଲା ପରେ ଦେଇଦେଲି ମର୍ଚି ଫୁଟନା। ତ ମୁଇଁ ଦେଇଛେଁ କଞ୍ଚା ମର୍ଚିର ଫୁଟନା। ମର୍ଚି ବି ହେଇଗଲା, ତ ଏଖେନ୍ ମୁଇଁ ଡାଲିଦେଲି ପିଆଜ୍। ତ ମୁଇଁ ଗୁଟେ ପିଆଜ୍ କାଟିକିରି ରଖିଥିଲି ବଡ଼୍ ସାଇଜ୍ର, ସେଟାକେ ଡାଲିଦେଲି। ଏଖେନ୍ ପିଆଜ୍କେ ଭାଜିଦେମା ଲାଲ୍ ହେବାର୍ ତକ୍, ବେଶୀ ଲାଲ୍ ନି, ଟିକେ ଟିକେ ଲାଲ୍ ହେବାର୍ ତକ୍ ଭାଜ୍ମା ପିଆଜ୍କେ। ଆଉ ପିଆଜ୍ଟା ଲାଲ୍ ହେଲା ପରେ ଆମେ ଡାଲିଦେମା ମୁନଗା ଫୁଲ୍କେ। ତ ପିଆଜ୍ ଲାଲ୍ ହେଇଗଲା, ଏଖେନ୍ ମୁଇଁ ଡାଲି ଦେଇଛେଁ ମୁନଗା ଫୁଲ୍କେ। ଆଉ ଏତ୍କି ନ ମୁନଗା ଫୁଲ୍ ଅଛେ, ବେଶୀ ମୁନଗା ଫୁଲ୍ ତ ତୁଲି ନି ପାରନୁ, କମ୍ ହିଁ ତୁଲନୁ। ପାନିଥି ଉପରେ ଅଛେ, ତୁଲି ନି ହେଲା। ଛୋଟ୍ ଲାଇଟ୍ ଥି କେତେ ମୁନଗା ଫୁଲ୍ ତୁଲବ, ହେଥିର୍ ଲାଗି କମ୍ ନ ତୁଲିଛେଁ। ତ ଏଖେନ୍ ମୁଇଁ ଭାଜି ଦଉଛେଁ ମୁନଗା ଫୁଲ୍କେ। ଆଉ ମୁନଗା ଫୁଲ୍ର ଟିକେ ପାଏନ୍ଟା ମରବା ହେଲେ ମୁଇଁ ଏଥି ପକେଇଦେବି ପାତଲଘଣ୍ଟାକେ ଆଉ ଟିକେ ନୁନ୍ ପକାବି, ଯେନ୍ଟା କି ଯେତ୍କି ମୁନଗା ଫୁଲ୍, ଇ ଶାଗ୍ ସୁଗା, ଇ ଫୁଲ୍ ଫୁଲାଥି କମ୍ ନୁନ୍ ପକାବାର୍ ଲାଗି ପଡ଼୍ସି, ବେଶୀ ନୁନ୍ ପକାଲେ ପିତା ହେଇଯିସି। ଏଖେନ୍ ମୁଇଁ ମୁନଗା ଫୁଲ୍ରେ ପାତଲଘଣ୍ଟା ପକେଇ ଦେଇଛେଁ, ଆଉ ପୁରା ମୁନଗା ଫୁଲ୍ର ଯେନ୍ ପାଏନ୍ଟା ଥିଲା ସବୁ ଶୁଖିଗଲା। ଏଖେନ୍ ମୁଇଁ ପାତଲଘଣ୍ଟା ପକେଇଦେଲି, ଆଉ ପାତଲଘଣ୍ଟାକେ ବି ଏଖେନ୍ ଟିକେ ଭାଜିଦେମା। ତ ମୁନଗା ଫୁଲ୍ ପୁରା ବନିଗଲା। ତ ଏଖେନ୍ ମୁଇଁ ଇଟାକେ ନେଇକିରି ଢାପିକିରି ରଖିଦଉଛେଁ। ଆଉ ଫେର୍ କାଣା କରୁଛେଁ ଯେ ଦେଖ। ଆଉ ଏଖେନ୍ ମୁଇଁ ଗୁଟେ ବାଇଗନ୍ ନେଇଛେଁ ପୁଡ଼ାବାର୍ ଲାଗି। ତ ମୁଇଁ ବାଇଗନ୍ରେ ଟିକେ ସୋରିଷ୍ ତେଲ୍ ଦେଇ ଦଉଛେଁ। ସୋରିଷ୍ ତେଲ୍ ଦେଲେ ନା ବଢ଼ିଆ ସେ ପୁଡ଼ସି ବାଇଗନ୍ଟା, ହେଥିର୍ ଲାଗି। ଆଉ ଏଖେନ୍ ବାଇଗନ୍ ପୁଡ଼ାବି ଆଉ ବାଇଗନ୍ ଚିଟକା କରବି। ଆଉ ଚୁଲାରେ ବାଇଗନ୍ ପୁଡ଼େଇକିରି ଚିଟକା କଲେ ତ ଆଉ ସୁଆଦ୍ କରସି, ବହୁତ୍ ଟି ସୁଆଦ୍ କରସି। ଟମାଟର୍ ଆଉ ବାଇଗନ୍ ପୁରେଇଥିଲି, ଏଖେନ୍ ଇଟାକେ ମୁଇଁ ବାହାର୍ କରିଦଉଛେଁ। ଆଉ ଏଖେନ୍ ପାଏନ୍ରେ ଇଟାକେ ଦେଇଦେବି ଆଉ ଭଲସେ ସଫା କରିଦେବି। ତାର୍ ଯେନ୍ ଛାଲି ଅଛେ, ଛାଲିଟାକେ ଛଣେଇଦେବି। ତାର୍ ପରେ ମୁଇଁ ବାଇଗନ୍ ଆଉ ଟମାଟର୍ର ଚିଟ୍କା ବନାବି। ଆମର୍ ସୁନ୍ଦରଗଡ଼ିରେ ତ କହେସୁଁ ଚିଟ୍କା। ଏଖେନ୍ ମୁଇଁ ଦେଖ ପାଏନ୍ରେ ଡାଏଲ୍ ଦେଲି। ଏଖେନ୍ ମୁଇଁ ଇନେ ପିଆଜ୍, ଲେସୁନ୍, ଧନିଆ ପତର୍ ଆଉ କଞ୍ଚା ମର୍ଚି କିରି ଇଟା ରଖିଦେଇଛେଁ। ପିଆଜ୍ ଆଉ ଧନିଆ ପତର୍ ଆଉ ଲେସୁନ୍କେ କାଟି ଦେଇଛେଁ ଛୋଟ୍ ଛୋଟ୍ କରି, ଆଉ ମର୍ଚିଟା ନି କାଟି। ମର୍ଚିଟା ବାଇଗନ୍ ଆଉ ବିଲାତିନେ ଦେଲା ପରେ ଚିଟ୍କିବି ମର୍ଚିକେ। ଆଉ ଏନ୍ତା ଚିଟ୍କିକିରି ଖାଇଲେ ନା ବହୁତ୍ ସୁଆଦ୍ କର୍ସି, ପଖାଲ୍ ସଙ୍ଗେ ତ ବହୁତ୍ ସୁଆଦ୍ କର୍ସି। ତ ମୁଇଁ ଏଖେନ୍ ଲେସୁନ୍ ଆଉ ମର୍ଚିକେ ଚିଟ୍କି ଦଉଛେଁ ବାଇଗନ୍ ଆଉ ବିଲାତିରେ। ଚିଟ୍କି ସାର୍ଲା ପରେ, ଭଲସେ ଚିଟ୍କି ହେଲା ପରେ ମୁଇଁ ଏଥି ପକେଇଦେବି ନୁନ୍। ଆଉ ବେଶୀ ନୁନ୍ ତ ପକାବାର୍ ନି ନା ହେ, ଛୋଟ୍ ଚାମୁଚ୍ ଥି 2 ଚାମୁଚ୍ ନୁନ୍ ପକେଇଦେବି। ଆଉ ମୁଇଁ ଖୁବ୍ ଟିକେ ଚିଟ୍କିଛେଁ, କାଏଁଯେ କି ମୁଇଁ ଖାଏବି, ମୋର୍ ବାପା ଖାଏମେ, ମୋର୍ ମା ଖାଏମେ, ମୋର୍ ଅଜା ଆଇ ସଭେ ଖାଏମୁ, ହେଥିର୍ ଲାଗି। ତ ଦେଖ, ମୁଇଁ ଇଟା ଚିଟ୍କିକିରି ସାରିଦେଲି। ଏଖେନ୍ ଟିକେ ନୁନ୍ ପକେଇ ଦଉଛେଁ। ନୁନ୍ ପକେଇକିରି ଇଟାକେ ଟିକେ ସାନିଦେବି, ଯେନ୍ଟାକି ନୁନ୍ଟା ପୁରା ମିକ୍ସ ହେଇଯିବା ବିଲାତି ବାଇଗନ୍ରେ। ଏଖେନ୍ ମୁଇଁ ଇଟାକେ ସାନି ଦଉଛେଁ ପୁରା, ଯେନ୍ଟାକି ନୁନ୍ଟା ପୁରା ମିକ୍ସ ହେଇଯିବା ବିଲାତି ବାଇଗନ୍ରେ। ଆଉ ଖାଏବାର୍ ଲାଗି ବହୁତ୍ ଟି ସୁଆଦ୍ ଲାଗ୍ବା, ପଖାଲ୍ ସାଙ୍ଗେ ଖାଏବାର୍ ଲାଗି ତ ବହୁତ୍ ମଜା ଲାଗ୍ସି। ମୁନଗା ଫୁଲ୍ ଆଉ ବାଇଗନ୍ ବିଲାତି ଚିଟ୍କା ସବୁ ବନିଗଲା। ତ ଏଖେନ୍ ମୁଇଁ ଖାଇକେ ଯେ ବାଢ଼ସିଁ ମୋର୍ ଅଜା ଆଉ ଆଇର୍ ଲାଗି। ମୋର୍ ଅଜା ଆଇକେ ଖାଏବାର୍ ଲାଗି ଆନି ଦେଇଛେଁ। ଆଉ ମୋର୍ ଅଜା ଧୁଇ ଗେଜେ ଯାଇଛନ୍, ଖାଏବାର୍ ଲାଗି ଇନେ ତାଙ୍କେ ପିଣ୍ଢା ମଡ଼େଇ ଦେଇଛେଁ। ଆଉ ମୋର୍ ଆଇମା ମାଖୁଛନ୍ ଗାଧିକିରି ତେଲ୍, ତାର୍ ପରେ ଖାଏମେ। ତ ଦୁହି ଜନ୍କେ ମୁଇଁ ପହେଲା ଖାଇକେ ଦେଲି, ତାର୍ ପରେ ମୋର୍ ଲାଗି ଖାଏବାର୍ ଲାଗି ବାଢ଼ି ଆନ୍ଲି। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ସି ତ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର୍ କରିଦେବ। ଆଉ ଫେର୍ ମିଲ୍ମା ନେକ୍ସଟ ଅଲଗା ଭିଡ଼ିଓରେ। ତ ବାଏ ବାଏ ସାଙ୍ଗମାନେ, ଫେର୍ ମୁଇଁ ଆନ୍ବି ଅଲଗା ଭିଡ଼ିଓ। ଆଜିର୍ ଭିଡ଼ିଓଟା ଖାଲି ରେସିପି ମାନେ ରନ୍ଧା ବଢ଼ା ଥିଲା। ଅଲଗା ଦିନ ଫେର୍ ଅଲଗା ନୂଆ ଭିଡ଼ିଓ ନେଇକିରି ଆସ୍ବି।